ହାଏ ଫ୍ରେଣ୍ଡସ୍, ଆଜି ଆମେ ଦେଖମା ଜୁରାଡ଼ୋବ୍ରା ଛକରେ କେନ୍ତା ଫେମସ୍ ଚାଉମିନ୍ ବନାସନ୍। ଇ ଫେମସ୍ ଚାଉମିନ୍ ସହିତ ତାକର୍ ମଞ୍ଚୁରିଆନ୍ ବି ବନାସନ୍ ଆରୁ ଏଗ୍ ରୋଲ୍ ବି ବନାସନ୍। ଖାଇଲେ ଏତେ ଟେଷ୍ଟ ଲାଗ୍ବା, ଏତେ ଟେଷ୍ଟ ଲାଗ୍ବା ଯେ ନେଇ କହନ। ଆମେ ପହେଲା ପହେଲା ପହଞ୍ଚି ଗଲୁ ପହେଲା ପ୍ଲେଟ୍ରେ। ତ ସେନେ ପହେଲା ପହେଲା ଆମେ ଅର୍ଡ଼ର ଗୋଟେ ଦେନୁ, ଚାଉମିନ୍ ଦୁଇଟା ବନାବ ବୋଲିକରି। ତ ଆଜ୍ଞା ହଁ କହେଲେ ଆଉ ବନାବା ଷ୍ଟାର୍ଟ କଲେ। ପହେଲା ତାକର୍ ତେଲ୍କେ ତାୱାରେ ଗରମ କରିଛନ୍। ଏବେ ତାକର୍ ପିଆଜ୍ ପକାଲେ। ଚାଲ ଦେଖମା ଆଉ କାଣା କାଣା ପକେଇ କରି ଚାଉମିନ୍କେ ବେଷ୍ଟ ବନାବେ, କେନ୍ତା କରି ପୁରା ସ୍ୱାଦ୍ ଲାଗ୍ବା, ସେ ହିସାବେ ଆମେ ଟିକେ ଦେଖମା। ତାପରେ ସିମଲା ପକାଲେ। ତାପରେ ପାତିଆରେ ଘାଟୁଛନ୍। କେନ୍ତା କେନ୍ତା କରି ବନାବେ, ଏତେ ଟେଷ୍ଟ ଲାଗ୍ସି ଯେ ବହୁତ ବହୁତ ଦୁନିଆନୁ ଲୋକମାନେ ଯେତେ VIP salon ହେଇଥାଉ। ଆମେ ସେଟା ଭାବି କରି ଗଲୁ, ଦେଖି ଦେଖି କରି ଆମର୍ ଆମର୍ ଜାଗାରେ ନାଇଁ। ଭିଡିଓଟେ ବନାମୁ ବୋଲି। ହେନ୍ତା ଆମେ କାହାକେ ଯିବାର ଯୋଗିତ ନାଇଁ ବୋଲୁ। କେନ୍ତା ଗରମ ଉଠି ଯାଉଛେ। ସିଆଡ଼େ ଆମର୍ ଗୁରୁ ଅଛନ୍, ଲ୍ୟାବ୍ ଟେକ୍ନିସିଆନ୍। ଆମେ ବାଲ୍ କଟା ହେବାର ଉଦ୍ଦେଶ୍ୟରେ ଗଲା ବେଲକି ଠିକ୍ ସେଲୁନ୍ ଦୁକାନ ପାଖେ ଚାଉମିନ୍ ଦୁକାନ ଅଛେ। ତ ଆମେ ଦେଖବାର୍ ଲାଗି ଦେଖଲୁ ଯେ ଭିଡିଓଟେ ବନାଲେ ଭଲ୍ ହେତା କେଁ ବୋଲିକରି ଭାବଲୁ। ଆର୍ ଲୋକମାନକେ କେନ୍ତା ଗୋଟେ ମାନେ ଭଲ୍ ସ୍ୱାଦ୍ ଖାଏ ନା ଯେନ୍ତା ଚାଉମିନ୍, ଆଜିକାଲି ତ ଚାଉମିନ୍ ମଞ୍ଚୁରିଆନ୍ ଚଲିଛେ, ତ ଫେମସ୍ ଚାଉମିନ୍ ବାଲା ଜୁରାଡ଼ୋବ୍ରା ଛକର ଏଟା। ତ ଆମେ ଭିଡିଓଟେ ବନେଇଛୁ, ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଦେଖମା, ଏଟା ତାକର୍ ଫୁଲ୍ ବନ୍ଧାକୋବି ପକାଲେ ବୋଧେ କଲର୍ ବାଲା। ଆମର୍ ଲାଗି ସ୍ପେଶାଲ୍ ବନୁଛେ ଚାଉମିନଟା। ଦେଖମା କେନ୍ତା ବନଉଛନ୍ ଯେ। ଘାଟା ଘୁଟି କରୁଛନ୍ ତ। ତାପରେ ଚାଉମିନଟା ପକଉଛନ୍। ଚାଉମିନ ବି ଦେଖ କେତେ ଚାଉମିନ ପକଉଛନ୍। ତାକର୍ ଚାଉମିନ ହଉଛେ ବେଷ୍ଟ ଚାଉମିନ। ବହୁତ ସ୍ୱାଦ ଲାଗ୍ସି। ଧୀରେ କରି ସବୁ ଚାଉମିନର ଟେଷ୍ଟ ହେଇଯିବା। ଦେଖମା, ବହୁତ ଭଲ୍ ବନାସନ୍, ବହୁତ ସଫା ସୁତରା ବି ବନାସନ୍। ଦେଖ, ଏଟା ତାକ କାଣା କହେସନ୍, ମାନେ ଚଟନି କି ଚାରୁ ପାଏନ୍ ଯେ। ତାକର୍ ଟେଷ୍ଟ ଦେବାର୍ ଲାଗି କେତେ ମିନିଟ୍ ଗଲା ପରେ ଫେର୍ ଘାଣ୍ଟୁଛନ୍। ଦେଖ, ଚାଉମିନଟା ଆସ୍ତେ ଆସ୍ତେ ଟିକେ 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 ହେଇ ଆସ୍ଲାନ। ତ ହଲ୍ଦି ପାଉଡରଟେ ଡାଲଲେ। ନୁନ୍ ଡାଲଲେ, ନୁନ୍ ଟିକେ ବତରେ ଡାଲୁଛନ୍, ନହେଲେ ଟେଷ୍ଟ କେନ୍ତା କରି ଆସ୍ବା। ତାକର୍ ଆଉ କାଣା ଯେ ଏଇଟା ଗରମ ମସଲା ଡାଲଲେ ବୋଧେ, ମିର୍ଚା ପାଉଡର ଡାଲଲେ ବୋଧେ, ଆଉ ତାକର୍ ଜରି ବୁଟି ପଞ୍ଚ ଫୁଟଣ କାଁ କାଁଟା ମାନେ ତାକର୍ ଡାଲୁଛନ୍ ଜରି ବୁଟି ମାନେ। ତାପରେ ଦେଖମା, ମୁଇଁ ତ ନି ଜାନେ ହେଟା କାଁ କାଁଟା ଡାଲଲେ ଯେ, କିନ୍ତୁ ଜରି ବୁଟି ମାନେ ଡାଲୁଛନ୍ ଭଳିଆ ଲାଗୁଛେ। ଦେଖ ଆର୍ କାଁ କାଣା ଡାଲୁଛନ୍ ଯେ। ତାପରେ ଘୋଟଲାଲେ, ଛନକି ଦଉଛନ୍ ତାୱା ଭିତରେ ଥାଇକରି। କାଣା ବନାବେ? ଏଟା କାଣା ଗୋଟେ ଚିଚକିରା ମାରୁଛନ୍, ବ୍ଲାକ୍‌ଟା, ବ୍ଲାକ୍। ମୁଇଁ ତ ନି ଜାଣେ ଏଟା, ବ୍ଲାକ୍‌ଟା କାଣା ଗୋଟେ ମାରିଦେଲେ। ତାପରେ ଲାଲଟା ମାରିଦେଲେ, ସସ୍ ବୋଧେ ଏଟା, black sauce and red sauce, chilli sauce କାଣା ଗୋଟେ ମାରି ଦେଇଛନ୍। ହଁ ଯେ, ଏଟା ଗୋଟେ କାଣା ଚିଲି ସସ୍ ଗୋଟେ ମାରିଦେଲେ। ସସ୍ ଉପରେ ସସ୍ ମାରି ଚାଲିଛନ୍। ତାପରେ ଚାଉମିନଟା ଏବେ ରେଡି ହେବାକେ ଯାଉଛେ। ଟାଇମଟା ଟିକେ ହେଇଯାଉଛେ, କେତେବେଲେ ଚାଉମିନ ଟିକେ ହେଲେ ଗୋଟେ ପ୍ଲେଟ୍ କାଢି ଭଳିଆ ଲାଗୁଛେ। ତାପରେ ଚାଉମିନଟା ତାୱା ଭିତରେ ଅଛେ। ସଗଲି କରୁଛନ୍। ଗୋଟେ ଗୋଟେ ଛାଡ଼ସି ନା। ଯଦି ଭଲ୍ ଲାଗ୍ବା ଆପଣମାନକେ ଇ ଭିଡ଼ିଓ ବୋଲେ ମଞ୍ଚୁରିଆନ୍ର ଭିଡ଼ିଓ ଗୁଟେ ବନାମା। ଲାଇକ୍ କରବ ବୋଲେ, କମେଣ୍ଟ କରବ ବୋଲେ ମଞ୍ଚୁରିଆନ୍ ଭିଡ଼ିଓ ଗୁଟେ ବନାମା। ଚାଉମିନ ଧୀରେ ଧୀରେ ରେଡି ହେଇ ଆସଲାନ। ଧୀରେ ଧୀରେ ଆମର ଏଟା ଏଡିଟ୍ କରମି। ତାପରେ ଚାଉମିନ ଦେଖ, କେନ୍ତା ବେଷ୍ଟ ଚାଉମିନ। ଫେମସ୍ ଚାଉମିନ। ଏନ୍ତା ଲେଖି ଦେଇଥିମି ସେନେ। ଚାଉମିନ କେନ୍ତା ବନାସନ୍ ଦେଖନ୍ ଟିକେ ଲେଖି ଦେଇଥିମି। ହେଲା, ବେଷ୍ଟ ଚାଉମିନ, ଫେମସ୍ ଚାଉମିନ ଲେଖିଦେମି। ରେଡି ହେଇଗଲା। Thank you. ଆଗରୁ ସେ ବନଉଥିଲା।